ଗୁଟେ ଟୁକେଲ୍ ଯଦି ଗୁଟେ ପିଲାକେ I love you କହେଲେ କେନ୍ତା ଖୁସ୍ ହେସି କି, ହେନ୍ତା ଆଜି ମୁଇଁ ବି ହଉଛେଁ। କାଏଁଯେ ବଏଲେ ଆଜି ଟିକେ ସ୍ପେସିଆଲ୍ ଦିନ ଏ ଆଉ ଆଜି ଆମେ ହୀରାକୁଦ ଡ୍ୟାମ୍ ଆଡ଼େ ବୁଲି ଯାଉଛୁଁ। अभी मजा आएगा ना भिड़ू। ଇଆଡ଼େ ଆମର୍ ଅଟୋ ବି ପଲେଇ ଆସ୍ଲାନ, ଇଆଡ଼େ ଆମର୍ ଗାଁ କୁଇନ୍ ମାନେ, ପ୍ରିନ୍ସେସ୍ ମାନେ, ଏଞ୍ଜେଲ୍ ମାନେ ଆଉ ସୁନ୍ଦରୀ ମାନେ ସମସ୍ତେ ବାହାରି କରି ପଲେଇ ଆସ୍ଲେନ। चल झूठा। ତାରପରେ ଆମେ ଅଟୋରେ ବସି ବୁସା କରି ଚାଲ୍ଲୁ। ଇଟା ଦେଖ, କେନ୍ତା ହସୁଛେଁ ଦେଖୁଛ ତ, କହିନି ପରେ ଆଜି ବହୁତ ଖୁସ୍ ଅଛେଁ ବୋଲି। ଆମେ ଇ ଅଟୋ ଭିତରେ କେନ୍ତା ହିସାବେ ବସିଛେଁ ଦେଖ, ଆଖି କେନ୍ତା କେନ୍ତା କରୁଛେଁ ଦେଖ। ତାରପରେ ପହଞ୍ଚି ଗନୁ ଆମେ ଟାଙ୍ଗରପାଲିକେ, ଆଉ ଇନେ ସ୍ପ୍ରାଇଟ୍ ଟେ ଘିନ୍ନୁ, ଆଉ ମାଜା ଗୁଟେ ଘିନ୍ନୁ। ତାରପରେ ପହଞ୍ଚି ଗନୁ ଆମେ ହୀରାକୁଦ ଡ୍ୟାମ୍ର ଉପରକେ। ଇନକେ ଯଦି ଆସ୍ବ ବଏଲେ ଏନ୍ତାଟା, ଏନ୍ତାଟା, ଏନ୍ତାଟା ଦେଖୁଥିବ ନ। ଆରୁ ଇ ମାନେ ଏନ୍ତା ବସିଥିଲେ ମତେ ଏନ୍ତା ଲାଗ୍ସି। साले का खोपड़ी तोड़। ଆଜି ଟିକେ ସ୍ପେସିଆଲ୍ ଦିନ ବୋଲିକରି ନା କହୁଥିଲି, ସେଟା ଦେଖ, ଇଟା ଯେନ୍ଟା କି ଆମର୍ ବର୍ଷା ସିଷ୍ଟରର ଆଜି ବାର୍ଥଡେ ଅଛେ, ବୋଇଲେ ସେ ଆଜକେ ଆମକୁ ଟ୍ରିଟ୍ ଦେଇଛେ। ଇଟା ଖୁସି ଦେଖ, ଇ ଭାବିଥିଲା ହୀରାକୁଦ ଡ୍ୟାମ୍ରେ ଦିନେ ମୋର୍ ବାର୍ଥଡେ ସେଲିବ୍ରେସନ୍ କରମି ବୋଲିକରି, ଯେନ୍ଟା କି ଆଜି ପୁରା ହେଇଯାଇଛେ। ତାରପରେ ଆମେ ବୁଲା କେନ୍ତା କରି କୁରା କରି, ନାଚା କରି କୁରା କରି, ଫଟୋ ଫୁଟା ହେଇକରି ଚାଲନୁ ବୁଲି ଝରଣା ଆଡ଼କେ। ତାରପରେ ପହଞ୍ଚି ଗନୁ ଆମେ ଝରଣା ଆଡ଼କେ। ଆଉ ଆଜି ସଣ୍ଡେ ବୋଇଲେ ଆଜି ଟିକେ ବେଶୀ ଭିଡ଼ ଅଛେ। ତାରପରେ ପଲେଇ ଆସ୍ନୁ ଆମେ ଝରଣା ନ ଫେର୍ ଡ୍ୟାମ୍ ତରାକେ। ଆଉ ଆମର୍ ଲାଗି ଇଟା କାଣା କାଣା ଆନା ହେଇଛେ ବୋଇଲେ ଆମେ ଖା ଖୁଇ କନୁ, ଆଉ ତାରପରେ ଖାଇ ଖୁଆ କରି ଫେର୍ ଘରକେ ପଲେଇ।